ଫ୍ରେଣ୍ଡସ୍, ଗୁଡ୍ ଇଭିନିଂ, ଜୁହାର, ଜୟ ମା ସମଲେଇ। ସସ୍ମିତା ମେହେର ବ୍ଲଗ୍‌ରେ ଆପଣମାନଙ୍କୁ ବହୁତ ବହୁତ ସ୍ୱାଗତ। ଆଉ ଆଜି ସକାଲୁ କିଛି ବି ମୁଇଁ ଭିଡ଼ିଓ ବନେଇ ନାଇଁ ପାରଲି, ଆଉ ଏଛେନ୍ ବନାବାକେ ଆପଣମାନଙ୍କୁ କାଣା ଦେଖାବେ। ଆଜି ମତେ ଟିକେ ଭୋକ ଲାଗୁଥିଲା, ତ ସେଥିର୍ଲାଗି ଭାବିଛେଁ କି ଆଜି ଏଗ୍ ରୋଲ୍ ବନାମା। ଆଉ ମୁଇଁ ବେଶୀ ଦିନୁ ବି ନାଇଁ ବନେଇଥାଇ, ଆଜି ବନାମି କହୁଛେଁ। ଆଉ ଆସୁନ୍, ମୁଇଁ କେନ୍ତା ଏଗ୍ ରୋଲ୍ ବନାସି, ଆପଣମାନକେ ସବୁ ଫାଷ୍ଟରୁ ଲାଷ୍ଟ ଯଦି ହେଇପାରବା ବେଲେ ସିଓର ଦେଖାମି। ଟିକେ ଆଉ ଟିକେ ମଇଦା ନେଇଛେଁ, ଆଉ ସେଥିରେ ଲୁଣ ଟିକେ ଆଉ ଟିକେ ତେଲ ଲଗେଇ ଦେଇକିନା ଟିକେ ଟିକେ ଚିଟକଲି ନା, ଆଉ ଏଇଟାକେ ଟିକେ ଭଲସେ ଚଟକେମା। ଇଟାକେ ଏବେ ଭଲସେ ଟିକେ ଚଟକମା। ଏଟା ମନେ ନି, ମତେ ହେଲ୍ପ ଟିକେ ନି ହେଇପାରବା। ଜରି ଭିତରେ ଅଛେ କହନ୍ ତ, ଦେଖ, ତିନିଟା ଅଣ୍ଡା। ଏଟା ମୁଇଁ କାଟଲା ବେଲେ ଆପଣମାନଙ୍କୁ ନାଇଁ ଦେଖେ ନା, ଏଇଟା ବନ୍ଧାକୋବି ବେଶୀ ହେଇଯିବା କି କେନ୍ତା କେଜାଣି। ଏଇଟା ଯଦି ଆପଣମାନେ ଲମ୍ବା ଲମ୍ବା ସାଇଜର ଟିକେ କାଟବେ, ପତଲା ଆଉ ଲମ୍ବା, ଭଲ୍ ଦିଶସି ବି, ଆଉ ଖାଇବାର୍ ଲାଗି ବି ଭଲ୍। ଯେନ୍ଟା ଦେଖବାକେ ଭଲ୍ ଦିଶୁଥିବା, ଖାଇବାର୍ ଲାଗି ବି ଭଲ୍ ହିଁ ଲାଗ୍ସି। ଆଉ ଇନ ଗାଜର ଟିକେ ଲମ୍ବା ଲମ୍ବା କରି କାଟି ଦେଇଛେଁ, ଆଉ ଇନ ଟମାଟର, ଆଉ ଏଇଟା ଗୁଟେ କଞ୍ଚା ମିର୍ଚା, ଦୁଇ ଫାଲ୍ କରିଛେଁ ଖାଲି। ଆଉ ଏଇଟା ଇନ ପିଆଜ, ବସ୍ ଏତ୍କିରେ ହିଁ ଆରାମସେ ବନିଯିବା ଆମର୍ ଏଗ୍ ରୋଲ୍। ଆଉ ଅଣ୍ଡା, ଆଉ ଇନ ଅଛି ଆମର୍ ରୁଟି। ଏଇଟା ବନାମା। ଆଉ ଏଇଟା ସାଇଡ୍ ସାଇଡ୍ କେତେ କେତେ। ଏଇଟା କାଣା କର୍ମା? ରୁଟି ପାପା ବନାମା। ଆମର୍ ନିନି ବନେଇଦେବା, ଏବେ ମୁଇଁ ଖାଇବାର୍ ବାକି ଅଛେ। ବନାବା, ବନାବୁ? ଦେଖିଲା, ଚାଲନା ମେଲନା, ଏବେ ଷ୍ଟାର୍ଟ କଲା। ଏଇଟା ମିଷ୍ଟର ଆସିଲେ ଖାଇବେ। ଧନ। ସବୁ କାଟିକିନା ସବୁ ରେଡି କରି ଦେଖୁନ୍, ଏବେ ଏଇଟା ସବୁ ରେଡି ଅଛେ। ଏଇଟା ଫାଇନାଲି ବି ମୁଇଁ କରି, ଆଉ ଏଇଟା ଅଣ୍ଡା ତିନିଟା ନେଇଛେଁ। ଆଉ ଏବେ ଏଥିନେ ଗୁଟେ କଞ୍ଚା ମିର୍ଚା ଆଉ ଏଇଟା ଟିକେ ପିଆଜ। ଏବେ ପିଆଜକୁ ଟିକେ ଭାଜି ନେମା, ଆଉ ଟିକେ ଯଦି ହେନ୍ତା ହେଲା ପରେ, ତାପରେ ପତ୍ରକୋବିକୁ ସେଥିରେ ଲଗାମା। ଏଇଟା ଏବେ ପତ୍ରକୋବି ବି ଇନ ଲଗେଇଦେଲି ନା, ଆଉ ଏଇଟାକୁ ଟିକେ ଏବେ ଭାଜି ନେମା। ଆଉ ତାପରେ ଇନ ମୁଇଁ ଗାଜର ଟିକେ ଆଡ଼୍ କରିଦେଲି, ଗାଜର ଆଉ ଏଇଟା ହେଲା ପରେ ଟିକେ ଟମାଟର ବି ସବୁ ଭାଜି ନେଇଛେଁ ନା। ଏଇଟା ଇନ ମୁଇଁ ଏବେ ଟିକେ ଲୁଣ, ହଳଦୀ ଗୁଣ୍ଡ ସବୁ ଟିକେ ଟିକେ ଦେଇକିନା ଏଇଟା ଭାଜୁଛେଁ। ଆଉ ତାପରେ ହେନ ସବୁ ବେଲେ ରେଡି କରିଦେଇଥିଲେ ନା, ଇନ ଏଇଟା ମସଲା ରେଡି ହଉଛେ ସବୁ। ଆଉ ଏଇଟା ମୁଇଁ ଇନ କାଣା ଗୁଟେ ଆନି ଯାଇଥିଲି ହିଆଡ଼କେ ଟିକେ, ତ ଏଇଟା ମୋବାଇଲ୍ ମସଲା ବି ଟିକେ ହେଇଗଲା ନା, ମସଲା ବି ନା, ଏଇଟା ଟିକେ ଭଜା ହେଇଗଲା ନା ଭଲସେ ଟିକେ। ଆଉ ବେଶୀ ହେନ୍ତା ଟିକେ ନାଇଁ ଭାଜଲେ ବି ଚଲବା। ଆଉ ଇନ ଟିକେ ମୁଇଁ ଏଇ ଟମାଟର ଟିକେ କମ୍ ନେଇଥିଲି, ବେଲେ ପଛେ ଯଦି ସସ୍ ଦେମୁ ବେଲେ ଟିକେ ଅଧିକା ହେଇଗଲେ ଟିକେ ଭଲ୍ ନାଇଁ ଲାଗେ। ଆଉ ଦେଖୁନ୍, ଏଇଟା ଆମର୍ ମସଲା। ଏଇଟା ରୁଟି ବେଲୁଛେଁ। ଆଉ ତିନିଟା ହେଇଥିଲା, ବାକି ଅଣ୍ଡା ନାଇଁ ହେଲା ବେଲେ ନାଇଁ କରିଥି। ଇନ ଏଇଟା ଜଲ୍ଦି ଜଲ୍ଦି ବେଲି ଦଉଥିଲି। ଆଉ ଇନ ଏଇଟା ଏବେ ରୁଟି ବନାମା ଦେଖୁନ୍। ରୁଟି ଜଲ୍ଦି ଜଲ୍ଦି ଟିକେ ବନେଇ ନେମା। ଆଉ ମିଷ୍ଟର ଅଫିସରୁ ବି ନାଇଁ ଆସିଥିତା। ଆଉ ଏଇଟା ମୁଇଁ ଏକଲା ବନଉଥିଲି। ଆଉ ନିନି ଟିକେ ଟିକେ ମତେ କାଣା କାଣା ଏଇଟା ବେଟିଥିମି ବେଲେ ସେଟାକେ ରଖି ରଖି ଦଉଥିଲା ଟିକେ, ଅଧିକା ଟିକେ ଟାଇମ୍ ଲାଗୁଥିଲା ମତେ। ଆଉ ଏଇଟା ଫାଷ୍ଟ ରୁଟି ବନଉଛେଁ। ଫାଷ୍ଟ ବେଲେ ପହେଲାଟା ଏଇଟା। ଆଉ ହେନ୍ତା ଗୋଟେ ଗୋଟେ କିନା ଜଲ୍ଦି ସବୁ କିଛି କରିନେମା। ଆଉ ଏଇଟା ତେଲ୍ ଟିକେ ଦେଇ ଦଉଥିଲି ଏବେ। ଆଉ ଆପଣମାନଙ୍କୁ ଏଗ୍ ରୋଲ୍ କେନ୍ତା ଲାଗ୍ସି, ମତେ ଟିକେ କମେଣ୍ଟରେ ବତାବେ। ଆଉ ଏଇଟା ନିନି କାଣା କାଣା କହୁଥିଲା ମତେ, ବେଲେ ତାର୍ ଆଡ଼େ ଟିକେ ଦେଖିଲି ଆଉ ହସୁଥିଲି। ସେ ମୋର୍ ପଛାଡ଼େ ଥିଲା। ଆଉ କାଣା କାଣା ଟିକେ ଟିକେ ଖେଲୁଥିଲା ଆର୍ ମତେ କାଣା କାଣା କହି କହି ଟିକେ ହସୁଥିଲା। ହେଲେ ମୁଁ ବି ଟିକେ ହସି ଦଉଥିଲି ସେଟା। ଟିକେ ବେଶୀ ଲାଗୁଛେ। ଆଉ ଏଇଟା ସେକେଣ୍ଡ ରୁଟି। ଆଉ ଏବେ ଆଉ ଗୋଟେ ବନାମା। ସେଟା ସାଦାଟା କହନ୍ ତ ଦୁଇଟା ଥି ହେଇଥିଲା ଖାଲି, ବେଶୀ ନାଇଁ ହେଇପାରଲା। ପହଲା ଥର ଟିକେ ମୁଇଁ ବେଶୀ ଟିକେ ଡାଲି ଦେଇଥିଲି ଅଣ୍ଡା, ସେଥିର୍ଲାଗି। ଏବେ 3 ନମ୍ବର ରୁଟି ବୋଧେ। ଆଉ ଦେଖୁନ୍, ଏବେ ସବୁ ହେଲା ପରେ ସେଥିରେ ଏକ୍ ଲଗେଇକିନା ଏବେ ବନାମା। ଟିକେ ପୁଡ଼ି ଯାଇଥିଲା, ଟିକେ ପୁଡ଼ିଗଲା, ହେଁ, ଟିକେ ପୁଡ଼ିଗଲା କହିଦେଇଥିଲି। ଏନ ଏବେ ଅଣ୍ଡା ଦେଇକିନା ଏଟା ବନାମା। ଏଗ୍ ରୋଲ୍ଟା ବେଶୀ ଡିଫିକଲ୍ଟ ବି ନାଇଁସେ, ହେନ୍ତା ଆରାମସେ ନିଜେ ଯେତେବେଲେ ଚାହେଲେ ଆରାମସେ ବନେଇ ପାରବେ ଘରେ। ତ ହେନ୍ତା ସବୁ ଜିନିଷ୍ ପ୍ରାୟ ଥିଲା ଜିନିଷ୍। ଆଉ ଏଇଟା ଅଣ୍ଡା ମୁଇଁ ଦେଖୁଥିଲି, ବାକି ନା ଦିଶୁଥାଇ। ଏନ ଦୁଇଟା ଅଣ୍ଡାକେ ମୁଇଁ ନେଇଛେଁ। ଆଉ ସେଥିରେ ଲୁଣ ହଳଦୀ ଟିକେ ଆଗରୁ ମିଶେଇ ଦେଇଥିଲି ନା। ଆଉ ଏଇଟା ଏବେ ବନାମା। ଏନ ମୁଇଁ ରୁଟି ରଖିଥିଲି, ସେଟା ଯେନ୍ଟା କରିଥିଲି। ଏଇଟା ବେଶୀ ଦିନ ପରେ ମୁଇଁ ଏଇଟା ଏଗ୍ ରୋଲ୍ ବନେଇଛେଁ। ବେଶୀ ଦିନ, ପୁରା ବହୁତ ଦିନ ହେଲା ନା ନାଇଁ କରିଥି ଘରେ। ବାହାରେ ଯେନ୍ଟା ଖାଉଥିନୁ ହେଟା କହ, ଆଉ ଘରେ ନାଇଁ ବନଉଥାଇ। ଏବେ ମୁଇଁ ଡାଲୁଛେଁ ଏଇଟା ଅଣ୍ଡା। ପହଲା ଥର ପୁରା ବେଶୀ ଟିକେ ଡାଲି ହେଇଯାଇଥିଲା, ବାକି ଭଲ୍ ହେଇଥିଲା, ପୁରା ସବୁଆଡ଼େ ପୁରା ମିଶିଥିଲା। ହେନ୍ତା ହେଲେ ହିଁ ଭଲ୍ ଲାଗ୍ସି ପୁରା ଏଗ୍ ରୋଲ୍। ଏଇଟା ଏବେ ତାୱା ବି ଗରମ ହେଇଗଲାନା, ଆଉ ଏଇନ ମୁଇଁ ତେଲ୍ ଦେଇଛେଁ। ଦେଖନ୍, ଏତ୍କି ଜନା ବି ନୁଥିବା। ଦେଖନ୍, ଏଇଟା ପୁରା ବଡ଼ ଅମଲେଟ୍ ଏନ୍ତା ଟିକେ ହେଇଯାଇଥିଲା। ପୁରା ସବୁଆଡ଼େ ପୁରା ମେକଅପ୍ ହେଇଥିଲା, ମତେ ଭଲ୍ ଲାଗୁଥିଲା। ବାକି ରୁଟିଟା ଟିକେ ପୁଡ଼ି ଯାଇଛେ। ଏଇଟା ସବୁ ସାଇଡ଼୍ ସାଇଡ଼୍ରେ ଟିକେ ମୁଇଁ ଟିକେ ସାଇଡ଼୍ ଏନ୍ତା ଟିକେ କରୁଥିଲି, ଟିକେ ଟିକେ ଇଆଡ଼େ ସିଆଡ଼େ ହେଇଥିଲା ବେଲେ। ଏଇଟା ଲଟକି ଗଲା ହଉଥିଲେ। ଦେଖୁନ୍, କେତେ ସୁନ୍ଦର ପୁରା ମସ୍ତ ହେଇଛେ, ସବୁଆଡ଼େ ଲାଗିଛେ। ଆଉ ସବୁଆଡ଼େ ଲାଗିଥିଲେ ହିଁ ଭଲ୍ ଲାଗ୍ସି। ଆଉ ଏଇଟା ଇନ ପୁରା ଫୁଲୁଥିଲା ଏଗ୍ଟା, ପୁରା ରୁଟିଟା ପୁରା ଟୁମକୁ ଯାଇଥିଲା। ଦେଖ, ଇନ ପୁରା କେନ୍ତା ଫୁଲଲା ଏନ୍ତା ହେଇଯାଇଛେ ଟିକେ। ଆଉ ଇନ ଇଆଡ଼େ ଟିକେ ପୋଡ଼ିଗଲା ଏନ୍ତା ହେଇଯାଉଥିଲା ନା। ଆଉ ଏଇଟା ଏବେ ଗୁଟେ ହେଇଗଲା। ଆଉ ତାପରେ ଏଥିରେ ସବୁ ଯେନ୍ ଭାଜିଛେଁ ସେଟାକେ ସବୁ ମିଶା। ଆଉ ଏଇଟା ସେକେଣ୍ଡ ଥର ବନାଲି, ଟିକେ ସେଟା ଟିକେ ଟାଇମ୍ ହେଇଗଲା ଅଣ୍ଡା ଦେଲା ପରେ, ତ ସେଥିର୍ଲାଗି ଟିକେ ମିଶି ଯାଇଥିଲା ନା ସେଟା। ଦେଖନ୍, ଭଲ୍ ନାଇଁ ହେଲା ଏଇଟା, ଟିକେ ବେଶୀ ଲେଟ୍ ପରେ। ଦେଖନ୍, ଏଇଟା କେତେ ସୁନ୍ଦର ଦିଶୁଛେ। ଭାଜିଥିଲି, ସେଟାକେ ଟିକେ ଗରମ କରିଦେଇଥିଲି। ତାପରେ ଏଇଟା ଦେଖୁନ୍, ଏବେ ଏଇନ ବନାମା। ଏଇଟା ଟିକେ ଟିକେ କଞ୍ଚାଟା ଟିକେ ଭଲ୍ ଲାଗ୍ସି। ଦେଖୁନ୍, ଟିକେ ଟିକେ କଞ୍ଚାଟା ବି କାଢ଼ି ନେଇଛେଁ। ଏଇଟା ଯେନ୍ଟା ଭାଜିଥିଲି ସେଟା ଟିକେ ଟିକେ ରଖ୍ଲି। ତାପରେ ଏଇଟା ପତ୍ରକୋବି, ପିଆଜ ମାନେ ସବୁ ଟିକେ ଟିକେ କଞ୍ଚାଟା ଯଦି ଲଗାବେ ବେଲେ ଆପଣମାନେ ବହୁତ ଭଲ୍ ଲାଗ୍ସି। ମୁଇଁ ଏନ୍ତା କରସିଁ ଯେବେ କଲେ ବି। ଆଉ ଏଇଟା ଦୁଇଥି ଟିକେ ଟିକେ ଦେଇ ଦଉଛେଁ। ଆଉ ଗାଜର ପୁରା ଟିକେ ଥିଲା, ଅଛେ ବାକି ଆଉ ନାଇଁ କାଟିଲି, କତରେଇ ଦେଲି, ଆଉ ନାଇଁ କଲି ନା। ଆଉ ଏଇଟା ମିଷ୍ଟର୍କେ ଟିକେ ବେଶୀ ପିଆଜ ଦେଇଥିଲି, ସେ ଟିକେ ବେଶୀ ଖାଏସନ୍ ପିଆଜ। ଆଉ ତାଙ୍କର୍ ଥି ଗୁଟେ କଞ୍ଚା ଲଙ୍କା ଦେଇ ଦେଇଥିଲି। ମୁଇଁ ତ ନାଇଁ ଖାଏ କହନ୍ ତ, ଏଇଟା ଗୁଟେ କଞ୍ଚା ଲଙ୍କା। ଆଉ ଟିକେ ତାପରେ ଟମାଟର ସସ୍ ଟିକେ ଆଉ ଚିଲି ସସ୍ ଟିକେ ଏଥିରେ ଲଗେଇଦେମା। ଆଉ ଆପଣମାନେ ଯଦି ସିମଲା ମିର୍ଚା ଯଦି ଆପଣମାନଙ୍କ ପାଖେ ଅଛେ ବେଲେ ସେଟା ଲଗାଲେ ବି ଆଉ ଟିକେ ବେଶୀ ଭଲ୍ ଲାଗ୍ବା। ଦେଖନ୍, ଏଇଟା ଦୁଇଥି, ଏଇଟା ସସ୍ ଟିକେ ଟିକେ ବି ଲଗେଇ ଦଉଛେଁ। ଆଉ ତାପରେ ଏଇଟା ଆମର ଏଗ୍ ରୋଲ୍ ବନିଯିବା। ବେଶୀ ପୁରା ଡିଫିକଲ୍ଟ ବି ନିସେ, ଆରାମସେ ବନେଇକିନା ଖାଇ ପାରବେ। ସବୁ ଟିକେ ଟିକେ ସବୁ ମିଶଉଥିଲି। ଆଉ ଇନ ଆମର୍ ନିନି ବି ଥିଲା, କାଣା ଟିକେ ଟିକେ ସେ ଧରି ନଉଥିଲା, ହେଲେ ପକେଇ ଦଉଥିଲା ବିଟି ବିଟି। ଆଉ ଦେଖନ୍, ଏଇଟା ଦୁଇଟା କାଗଜରେ ବି ଗୁଡ଼େଇ ଦେଇ ସାରିଲି ନା। ଦେଖନ୍, ଦୁଇଟା ଏଇଟା ଆମର ଏଗ୍ ରୋଲ୍ ବନିଗଲା। ଏବେ ଗୁଡ଼େଇ ଦେଇଛେଁ, ଦେଖୁନ୍ ଖାଏମା କେନ୍ତା ଲାଗୁଛେ ଯେ। ଆଉ ମିଷ୍ଟର୍ ବି ଆସିଗଲାନ ଅଫିସରୁ। ଆଉ ମୁଇଁ ଖାଇବାର୍ ଲାଗି ପୁରା ୱେଟ୍ କରିଛେଁ, ମତେ ତ ବେଶୀ ଭଲ୍ ଲାଗୁଛେ। ଆଉ ଏଇଟା ମିଷ୍ଟର୍ ଖାଇଲେ ଆଉ ଭଲ୍ ଲାଗୁଛେ କହୁଥିଲେ। ଆଉ ତାପରେ ମୁଇଁ ଏଇଟା ଏବେ ଖାଏମା, ଫାଡ଼ମା ଦେଖୁନ୍। ଆଉ ଦୁଇଟା ଖାଇଦେବେ ବେଲେ ପୁରା, ଗୁଟେ ଖାଇଲେ ବି ଭଲ୍, ଆଉ ଦୁଇଟା ଖାଇବେ ବେଲେ ପୁରା ଆରାମସେ ପେଟ୍ ଭରିଯା, ଭାତ ବି ଖାଇ ନାଇଁ ପାର। ଏନ୍ତା ପୁରା ପେଟ୍ ଭରି ଯାଏସି, ଗୁଟେ ଖାଇଲେ ତ ପୁରା କେନ୍ତା ଲାଗୁଛେ। ଆଉ ଭଲ୍ ଲାଗୁଥିଲା। ଏଇଟା ନିନି ନ ପକେଇ ଦେଇଥିଲା, ସବୁ ଆନିକିନା ବିଛେଇ ଦେଇଥିଲା ବେଲେ ମୁଇଁ ଏଇଟା ଦେଖୁଥିଲି। ଆଜି ଏଇଟା ମିଷ୍ଟର୍ ଆନିଥିଲେ ଟୋଷ୍ଟ, ବିସ୍କୁଟ୍, କାଣା କାଣା, ସେ ସବୁ କୋଲଗେଟ୍ ମାନେ ସବୁ ଆନିକିନା ସବୁଆଡ଼େ ବିଛେଇ ଦେଇଥିଲା। ଆଉ ବହୁତ ଭଲ୍ ଲାଗୁଛେ ପୁରା ଏଗ୍ ରୋଲ୍ଟା, ମସ୍ତ ଲାଗଲା ପୁରା। ଏଟା ପୁରା ମସ୍ତ ବନିଥିଲା, ପୁରା ମସ୍ତ ବି ଲାଗଲା। ଆଉ ଆମେ ଏବେ ଖାଇସାରନୁ ନା। ଆଉ ମୋର୍ ଭିଡ଼ିଓଟା ଯଦି ଭଲ୍ ଲାଗିଥିବା ବେଲେ ଲାଇକ୍ ଟେ କରବେ, ଚ୍ୟାନେଲ୍ରେ ଯଦି ନୂଆ ଥିବେ ବେଲେ ପ୍ଲିଜ୍ ସବସ୍କ୍ରାଇବ୍ କରବାକେ ବିଲକୁଲ ବି ନାଇଁ ଭୁଲବେ।